ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକି ଥିବେ, ଆମେ ବି ଭଲ୍ ଅଛୁଁ। ସକାଲେ ଭିଡ଼ିଓ ଗୁଟେ ଷ୍ଟାର୍ଟ କରମି ବୋଲି ଭାବୁଛେଁ, ଲେକିନ୍ ଆଜ୍ କାଏଁ ଯେ ମତେ ଏତେ ହଦରା ଲାଗୁଛେ, ଭିଡ଼ିଓ ବନାବାକେ ହିଁ ମନ୍ ନାଇଁ ଲାଗବାର୍। ଖରା ଦିନେ କିଏ କିଏ କଲାଟେ ପିନ୍ଧସ କହ? କଲାଟେ ପିନ୍ଧଲେ ବହୁତ ଗରମି ସେ ଖରା ଦିନେ। ହେଲେ ମତେ ଭଲ୍ ନାଇଁ ଲାଗେ, ଲେକିନ୍ ନାଇଁ ନା ବେଲକେ କିନି ପିନ୍ଧି ଦଉଛେଁ। ଆର୍ କେତେ ଦିନ ରଖିଥିବ କହ ଶାଢ଼ୀ ମାନକେ? ହେଥିଲାଗି ଇ ଖରା ମାସ ସାରା, ବର୍ଷା ମାସ ସାରା କିନି ବସ୍ ଶାଢ଼ୀ ହିଁ ପିନ୍ଧମି। ଶାଢ଼ୀ ପିନ୍ଧି ପିନ୍ଧି ସବ୍ ଫଟେଇଦେମି। ତେନେ ଯାଇକି ନୂଆଟା ଘିନିଦେମି। ମତେ ନୂଆଟା ଘିନି ଏଟା ବାଧ କରୁଛେ। ତ ଦିନେ ମୁଇଁ ଶାଢ଼ୀ ଘିନିଥିନି, ମତେ ନିଜକେ ସୁର୍ ନାଇଁ ନା, ମୁଇଁ କେବେ ଘିନିଥିନି ପତା ନାଇଁ। ତ ଚଲନ୍ ଫିର୍ ଛୋଟିଆଟା ଭ୍ଲଗ୍ ଭିଡ଼ିଓ ଗୁଟେ ଷ୍ଟାର୍ଟ କରମି। ଆଜି ମତେ ବିଲକୁଲ ବି ମନ୍ ନାଇଁ ଲାଗବାର୍ ଭିଡ଼ିଓ ବନାବାର୍ ଲାଗି। ହଁ, ଆର୍ ଗୁଟେ କଥା, ମତେ କିନି ଦାଁତକେ ଦେଖିକରି କିନି କହୁଥିଲେ, ତମେ ଦିଦି ଗୁଡ଼ାଖୁ କରସ କେଁ ବୋଲିକରି। ତ ଗୁଡ଼ାଖୁ କାଣା, ମୁଇଁ ଭାଙ୍ଗ ନା ନିଶା ଜିନିଷ୍ ମୁଇଁ କିଛି ବି ନି ଜାନେ। ମୁଇଁ ତମେ ଦେବ୍ ବି ନି ଜାନ। ହଁ, ବିୟର ଗୁରା ଗୁଟେ ପିସନ୍ ବାକି ବୋଲ ତ। ମରାବ ହେନ୍ତା କମେଣ୍ଟ ମାନେ କରି, ଯେନ୍ତା ଯେନ୍ତା କମେଣ୍ଟ କରି କରି ପଚରାସ। ମୋର୍ ଦାଁତ କିନି ଟେଢ଼ା ଅଛି କିନି, ହେଥିର୍ ଲାଗି ବସ୍ ଖାଲି ଟିକେ ମଇଲା ମଇଲା ଦିଶସି। ଟେଢ଼ା ମାନେ ଆଗ୍ ପଛ୍ ଆଗ୍ ପଛ୍। ଆର୍ ଯାହାର କିନି ଦାଁତ ଟେଢ଼ା ଥିସି ପରେ ସେ ପରେ ମହାଜନ ହେସି ପରେ ହେନ୍ତା ବୋଲିକରି ମୋର୍ ମଝିଆ ମା କହୁଥିଲା। ବାକି କେ ହେମିସି କେ ଜାନି। ଗୁଣ୍ ମାନେ ତ ସବୁ ଅଛେ ବୋଲେ ତ ମହାଜନ ହେଲା ବାକି, ଲେକିନ୍ ପତା ନାଇଁ। ହେମା, ଆଇଛେ ନାଇଁ ହେଲେ ଚାର୍ ପାଞ୍ଚ ଜନ୍ମେ ବି। ସବକର୍ କିନି ସକାଲ ପହଲେ ସବୁ ଦିନର୍ କାଣା ଟେନସନ୍ ଥିସି? आज हमारे घर पे क्या बनेगा? तो हमारे घर पे भी क्या बनेगा पता नहीं। ତ ଇଟା ଅଛେ ବହଲ୍ ଶାଗ୍ ଦୁରା। କାଲିର୍ କାଁ ହେଲା ନି ରାନ୍ଧଲ ବୋଲିଥିଲେ, ପରଦିନ ରାନ୍ଧିଥିଲି, ତ ଫେର୍ କାଲିର୍ କାଁଟା ରାନ୍ଧମି। ଆର୍ ଅଛେ ମଟନ୍। କେନ୍ ମଟନ୍ କହ? ଭେଜ୍ ମଟନ୍, ଯେନ୍ଟାକି ମୁଇଁ ନାଇଁ ଖାଏଁ। ପଣସ। ତ ଚାଲନ୍ ଫେର୍ ରନ୍ଧାବଢ଼ା କର୍ମା। ଆପଣମାନେ ଦେଖନ୍ ଭିଡ଼ିଓକେ, ଆପଣମାନଙ୍କ ସାଙ୍ଗେ ଟିକେ କଥା ହେଲେ ମୋର୍ ଦିନର ସକାଲ ହେସି, ନାହେଲେ ତ ମତେ ଝୁମରା ହିଁ ଲାଗୁଥିସି ଦିନ ଭର୍। ତ ଚାଲନ୍ ଫିର୍। ଇନ ଭାତ୍ ଲାଗି ଚଉଲ୍ ଛପେଇଦେନି। ଅନ୍ଧାନ୍ ପୁରା ଖଲ୍ ଖଲ୍ ଡବକି ଯାଇଥିଲା ନା, ତ ଚଉଲ୍କେ ମୁଇଁ ଛପେଇଦେଲି। ଭାତ୍ ହଉଥିବା ମନ୍କେ ମନ୍, ଆର୍ ମୁଇଁ ବି ଏବେ ରନ୍ଧାବଢ଼ା ମାନେ ଶାଗ୍ ତୁନ୍ କଟା ବଛା କରମି। ଭାତ୍ ଲଗେଇ କରି, ଭାତ୍ ବସେଇ କରି ଶାଗ୍ ତୁନ୍ ହିଁ କାଟସନ୍। ମାର୍ କଥା ନି ମାନଲେ ମାର୍ ପଡ଼ସି ନେ। ହେ କି ନି? ହେ କି ନି କହ? ମୁଇଁ ପିଟସି କି ନି କହ? ତ ହେଥିର୍ ଲାଗି ଗାଧି ଯାଏସି। ଯା ଗାଧି ପକାବୁ ଯା। କାଁଟା ହେଲେ ବନେଇ ଦେଇଛି ତୁ? ବିସ୍କୁଟ ଆର୍ ଚାହା ବନେଇ ଦେଇଛେ। କେନ୍ ବିସ୍କୁଟ? ପାର୍ଲେଜି ବିସ୍କୁଟ। ବାଃ, ପାର୍ଲେଜି ଖାଇଲେ ଜି। ମିକ୍ସଚର ବି ଅଛେ। ୟା ଖେବି। ୟା। ହଁ, ଯା। ଏ ଯେ ସେଣ୍ଟର ଥି କେନ୍ଟା ଦେଲି କହ? ଅଣ୍ଡା। ଅଣ୍ଡା ଦେଲି। ତୁଇ ଅଣ୍ଡା ଖାଇକରି ପଲେଇ ଆଇଲୁ। ଚଲ୍, ଚଲ୍, ଖାଇଛୁ ତ, ମତେ ଅଣ୍ଡା ଆନି ଦେଇଛୁ କି ନି? ଧର, କୁକୁର ମାନେ ହସକାସି। କେନ୍ ହେନ୍ତା ବେଲା? ବାସ୍ନା କରେ। କେନ୍ ହେନ୍ତା ବେଲା? ମୁଇଁ ଜାନତି ନା, ବାସ୍ନା କରେ। ହଁ, ଯା, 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 ଗାଧି ଯା, ଯା, ଆଣ୍ଟି ସ୍କୁଲ ଦେସି। ଏମାନଙ୍କର ପାଠ ପଢ଼ାରେ ସକାଲ ପହଲା। ହାଏ, ଆମର୍ ତ ସବୁଦିନ ଗୁଟେ ହିଁ ଦୁଃଖ ରେ ବୁଆ, ଖାଲି ରାନ୍ଧମା, ବାଟ୍ମା, ଆରୁ ସବକେ ଖାଇବାର୍ ଲାଗି ଦେମା। ଇଟା ତ ଆମର୍ କବାର୍। ଆରୁ ସେ କବାର୍ ବି କାହାକେ ଦିସ୍ସି ବୋଲୁଛ? କାହାକେ ତ କେବେ ଦିସ୍ଲା ନା ଯେ ରନ୍ଧାବଢ଼ା ବି ଗୁଟେ କବାର୍ ଏ ବୋଲିକରି। ତ ଦେବ୍ ଆନିକରି ଆସିଥିଲେ କାଲି ବହଲ୍ ଶାଗ୍ ଆରୁ ବହଲ୍ ଢୋଣ ଗୁଟେ ଦିନ ଆନିଥିଲେ। ମତେ ପଚରଉ ବି ଥିଲେ ଯେ ଦିଦି, ଇଟାକେ ବହଲ୍ ଢୋଣ ବେଲେ କାଣା, ବହଲ୍ ଶାଗ୍ ବେଲେ କାଣା ବୋଲିକରି। ତ ଇଟା କିନି ଗୁଟେ ଗଛେ ଫଲ୍ ଫଲସି, ମାନେ ଡାଲ୍ ହେସି, ଡାଲ୍ ପିକାଲେ ସେଟାକେ ରାନ୍ଧିକରି ଖାଏସନ୍, ତ ସେଟା ହେସି ବହଲ୍ ଡାଲ୍। ଆର୍ ସେଥି ଯେନ୍ଟା ଫୁଲ୍ ଫୁଟ୍ସି ନେକା, ସେଟାକେ ହେସି ଢୋଣ। ତ ଫୁଲ୍ ଢୋଣ ବୋଲ ତ ଯେନ୍ଟା ଛୋଟ୍ ଛୋଟ୍ ଢୋଣ ଆରୁ। ତ ମତେ କିନି ଡାଲ୍ରୁ ବେଶୀ କରି କିନି ଢୋଣଟା ଭଲ୍ ଲାଗ୍ସି, ଆର୍ ଡାଲ୍ କିନି ଟିକେ ଭଲ୍ ନାଇଁ ଲାଗେ। ତ ତ ଇଟାକେ କିନି ବହୁତ ବଢ଼ିଆ ଟେଷ୍ଟ ଲାଗ୍ସି, ଯେନ୍ଟା କି ପିଆଜ୍, ପାତଲଘଣ୍ଟା, ବାଇଗନ୍, ବରି ଦେଇକରି ରାନ୍ଧସନ୍। ଆମର୍ ଘରେ ବାଇଗନ୍ ବରି ନାଇଁ ନା ବୋଲିକରି ମୁଇଁ ବାଇଗନ୍ ବରି ନାଇଁ ଦେବାର୍, ଖାଲି ଡାଲ୍ ରାନ୍ଧୁଛେଁ ପାତଲଘଣ୍ଟା ପିଆଜ୍ ଦେଇକରି। ଇଟା ବି ଭଲ୍ ଲାଗ୍ସି, ପଖାଲ୍ ସାଙ୍ଗେ ତ ଏକ ନମ୍ବର ଲାଗ୍ସି। ଆପଣମାନେ କେବେ ଯଦି ନାଇଁ ବନାବାର୍ ବେଲେ ଟ୍ରାଏ କରବେ। ବହଲ୍ ଶାଗ୍ ବୋଲିକରି ବଜାରେ ପଚରାବେ, ମିଲିଯିବା। ତ ଇନ କିନି ମୁଇଁ ଶାଗ୍‌କେ ବାଛିଦେଲି, ଶାଗ୍‌କେ ଧୁଇ ଆନଲି, ପଖାଲ୍ ଟିକେ ଉତରେଇ ଦେଲି, ଆର୍ ତାପରେ ମୁଇଁ ଶାଗ୍ ରାନ୍ଧମି। ତାପରେ ପଣସ୍ ତୁନ୍ ରାନ୍ଧମି ବଲ ତ ସପୁରୀ କେଁଟା କାଁ ପଣସ୍ ବଲସନ୍, କଟା ପଣସ୍ କେଁ ପଣସ୍ ଗୁଟେ ତ ବଲୁଥିବେ। ତ ସେ ପଣସ୍‌କେ କିନି କାଟି କୁଟା କରି ମୁଇଁ, ଦେବ୍ ଆନିଛନ୍ ବଜାରୁ, ତ ଘରେ ଫେର୍ କାଟ୍ମି ସେଟାକେ। ପହେଲା ମୁଇଁ ଭାବଲି ଶାଗ୍ ଟିକେ ରାନ୍ଧି ଦେସି, ତାର୍ ପରେ ଯାଇକରି ପଣସ୍‌କେ ରାନ୍ଧମି ବୋଲିକରି। ମସଲା ଟିକେ ବାଟବାର୍ ପଡ଼ବା କିନି, ହେଥିର୍ ଲାଗି। ତ ଜୁଏ କାଏଁଯେ ଯାଉଥିବା, ମୁଇଁ ଶାଗ୍ ବସେଇ ଦେସି, ସେ ଭିତରେ ମସଲା ବି ବାଛି ପକାମି, ବାଛି କରି ବାଟି ପକାମି। ତାପରେ ସେଟା ବି ରାନ୍ଧମି ଏନି। ସବୁଦିନର୍ ତ ଆମର୍ ଗୁଟେ ହି କବାର୍, କାଏଁ କର୍ମା କହ, ଦିନେ ଦିନେ କିନି ଅଲସିଆ ଲାଗ୍ସି। କେତେ ହେଲେ ରାନ୍ଧୁଥିବ ରେ, ଦିନେ ଦୁଇ ଦିନ ନାଇଁ ରାନ୍ଧତି କାଏଁ ବାଗି ଲାଗ୍ସି। ଲେକିନ୍ କାଏଁ କରବ, ଏନ୍ତା ହେତା କେଁ ଯେ ଗୁଟେ ଦିନ ରାନ୍ଧତୁ ଆର୍ 8 ଦିନ ବାଗି ନାଇଁ ରାନ୍ଧତୁ, ସେ ଗୁଟେ ଦିନ ରାନ୍ଧଲାଟାକେ 8 ଦିନ ଖାଏତୁ। ଆଘର୍ କାଲର୍ ଲୋକ୍ କେତେ ବଢ଼ିଆ ଥିଲେ, ସାଙ୍ଗେ ସାଙ୍ଗ୍ ଶିକାର୍ କରୁଥିଲେ, ସାଙ୍ଗେ ସାଙ୍ଗ୍ ପୁଡ଼ଉଥିଲେ, ଖଉଥିଲେ, ଆରୁ ଖଲି ଦନାତି ଖଉଥିଲେ, ଆରୁ ଭଣାତି ରାନ୍ଧୁଥିଲେ। ସେ ଦିନ ଭଲ୍ ଥିଲା ବୁଆ। କିଏନ୍ ଇ ଏତ୍କି ବୁଦ୍ଧି ଦେଲା ରେ ମାନେ ଲୋକକେ ଯେ ତେଲ୍ ଥି ମସଲା ଭାଜ ଆର୍ ଭାଜି କରି ଫେର୍ ଶାଗ୍‌କେ ଭାଜ, ଶାଗ୍‌କେ ଭାଜି କରି ଫେର୍ ଘଣ୍ଟା ଘଣ୍ଟା ଲଗେଇ କରି ରାନ୍ଧ ବାଗି ନି କେଁ? ତ ଧୁଇ ପକାଲି, ଇଟାକେ ଧୁଇ କରିକିନି ପାଏନ୍‌କେ ନିଝରେଇ ଦେଲି। ନିଝରେଇ ସାରଲା ପରେ କିନି ଶାଗ୍‌କେ ଦେମି ଯେ କିନି ଭଲ୍ ହେବା। ଆପଣମାନେ କହେବେ ଢୁଣଟା ଭଲ୍ ଲାଗ୍ସି, ଡାଲ୍‌ଟା ଭଲ୍ ଲାଗ୍ସି। ମତେ ତ କିନି ଢୁଣ ଏଖା ଭଲ୍ ଲାଗ୍ସି, ଏନ୍ତା ଡାଲ୍ ଟିକେ ମତେ ଭଲ୍ ନାଇଁ ଲାଗେ ହେତ୍କି। ତ ବସ୍ ସେଟା ଥିଲା କଥା। ଆରୁ ମତେ କିନି କହୁଥିଲେ ଦି ତମର୍ ଶଙ୍ଖକେ ଟିକେ ଦେଖାବ ବୋଲିକି, ତ ଆମର୍ ଶଙ୍ଖ ଯାଇଛେ ତାକର୍ ମା ଘର୍, ଆରୁ ମୋର୍ ଦିଅର୍ ଯାଇଛନ୍ ବମ୍ବେ, ତ ହେଥିର୍ ଲାଗି। ତ କାଣା କି ଆପଣମାନଙ୍କୁ ଭିଡ଼ିଓରେ ଦେଖାମି, ବାକି ଭିଡ଼ିଓରେ କିନି ମତେ ଟିକେ ଡର୍ ଲାଗ୍ସି ବୋଲ ତ। ଦେଖ, ପହେଲାରୁ ହିଁ କିନି ମୁଇଁ ଡରି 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 ଭିଡ଼ିଓ ବନଉଛେଁ। ପହେଲା ପହେଲା ଯେତେବେଲେ ଭିଡ଼ିଓ ବନାଲି କିନି ସେତେବେଲେ ମତେ ଡର୍ ନାଇଁ ଲାଗୁଥିଲା। ତାପରେ ଧୀରେ ଧୀରେ ଲୋକମାନେ କହି ବସଲେ, ହସି ବସଲେ, ଆରୁ ଭିଡ଼ିଓ ବନାବାକେ ମତେ ମନା କରି ବସଲେ। ତ ମୁଇଁ ତାପରେ କିନି ଟିକେ ଡର୍ ଲାଗ୍ସି କାହାକେ ଭିଡ଼ିଓରେ ଆନବାର୍ ଆଗରୁ କିନି। କେନ୍ ମତେ ଭିଡ଼ିଓରେ ଆନ୍ ବୋଲିକରି କହେଲେ ବି କିନି ମୁଇଁ ଟିକେ ଡରି ମରସି, ମତେ ଟିକେ ଡର୍ ଲାଗ୍ସି ବୋଲ ତ। ତ ହେଥିର୍ ଲାଗି ମୁଇଁ କାହାକେ ବି ଭିଡ଼ିଓରେ ଭଲସେ ନାଇଁ ଦେଖାଏଁ। ଯଦି କିଛି ପ୍ରୋଗ୍ରାମ୍ ମାନେ ଧର ଗଣେଶ ପୂଜା, ନୂଆଖାଇ କି ଏନ୍ତା ଭଲ୍ ଫଙ୍କସନ୍ ମାନେ ଥିବା, ବିହା ବର୍ ମାନେ ଏନ୍ତା ଥିବା, ତ ହେନ୍ତା ଦିନ୍ ମନ୍ତି, ଭଲ୍ ଶୁଭ ଦିନ୍ ମନ୍ତି ମୁଇଁ ଟିକେ ଦେଖାସି ସବକେ ଭିଡ଼ିଓରେ, ନାହେଲେ କିନି ମୁଇଁ ଭିଡ଼ିଓରେ ନାଇଁ ଆନେ। ମୋର୍ ଗୁଟେ ଲୋକର୍ ହିଁ ଭିଡ଼ିଓ ବନାସି, କାରଣ ସବୁ ଲୋକର୍ କିନି ମୁଇଁ ନାଇଁ ଖାଇପାରେ ଗୁଏଲ୍, କାରଣ ସେତେବେଲେ କିନି ଆକ୍ସେପ୍ଟ ନାଇଁ କରୁଥିଲେ, ଆରୁ କେନ୍ ଗୁଟେ ବି କିନି ଭିଡ଼ିଓ ବନାବାର୍ ମାନେ ସପୋର୍ଟ ନାଇଁ କରୁଥିଲେ। ମୁଇଁ ଏଖଲା ସେତେବେଲକେ। ମୁଇଁ ତ ଭିଡ଼ିଓରେ କହି ହେଇଛେଁ ଯେ ଦେବ୍ ମତେ ସପୋର୍ଟ କରନ୍, ସପୋର୍ଟ କରନ୍ ବୋଲିକରି। ଦେବ୍ କିନି ବସ୍ ଖାଲି ଗଛକେ ଚଢ଼େଇଦେଲା, ଉତୁର୍ ରେ ଗୁଞ୍ଚା ମୂଷା ଉତୁର୍ ବୋଲି ନାଇଁ କହେସନ୍ କାଁ? ମତେ ବି ହେନ୍ତା ଛାଡ଼ିଦେଲେ ବେଲକେ ମୁଇଁ କିନି ମୋର୍ ହିସାବେ ହିଁ ମୁଇଁ ଚଲିଛେଁ, ଆର୍ କାଣାକେ କହେମି ସେ କଥା। ତ ସେଥିର୍ଲାଗି କିନି ମୋର୍ ଦୁଇଟା ତିନିଟା ମୋବାଇଲ୍ ଚୁପି ଦେଲେ, ଆରୁ ମତେ ବିଲକୁଲ୍ ସପୋର୍ଟ ନାଇଁ କରୁଥିଲେ ସେତେବେଲିଆ। ପହେଲା ତ ଗୁଟେ ମାସ୍ ଲାଗି କିନି ଭିଡ଼ିଓ ବନା, ଭିଡ଼ିଓ ବନା, ଭିଡ଼ିଓ ବନା ବୋଲିକରି କଲ୍ କଲ୍ କଲେ। ତାପରେ ଗୁଟେ ମାସ୍ ଭିତରେ ପଇସା ନାଇଁ ଆସ୍ଲା ଯେନ୍ତା କିନି, ତାପରେ ତୋର୍ କିଛି ହେଇ ନାଇଁ ପାରେ, ତୁଇ କିଛି କରି ନାଇଁ ପାରୁ। ତାପରେ ମକେ ଯଦି ଲୋକ୍ ହସିଛନ୍ ଆରୁ ଲୋକ୍ ଯଦି କଥା ପଦେ କହିଛନ୍ ବେଲକେ ମୁଇଁ କିଛି ବି ନାଇଁ ଛାଣେ ବୋଲିକରି। ମୋର୍ ଯେ ନନ୍ଦ ନାଇଁ କେଁ, ବିହା ଭିଡ଼ିଓ ଆପଣମାନେ ଦେଖିଛନ୍, ତ ହେଇ ନନ୍ଦ ବି କିନି ମତେ କେତେଥର୍ ମନା କଲେ ଯେ ସଭେ କିନି ଗୋ ତମକେ ହସନ୍, ତମେ ଛାଡ଼ି ଦିଅ ରେ ବହୁ, କାଏଁ ଯେ ଇଟା ଏନ୍ତା କରୁଛ, ତମେ ନାଇଁ ଭିଡ଼ିଓ ବନାହ, ସଭେ ହସନ୍। କପଡ଼ା ଛଡ଼ଉଛେଁ, ଘର୍ ବନ୍ଧଉଛେଁ, ଇଟା ଖାଇନୁ, ହେଟା ଖାଇନୁ, ଏନ୍ତାଟା ଗୁଟେ ଲୋକ୍ ଭିଡ଼ିଓ ବନାସି ବୋଲିକରି ଖୁବ୍ ଲୋକ୍ ହସନ୍, ମତେ କେତେ ଖରାପ୍ ଲାଗ୍ସି ବୋଲିକରି କହନ୍, ବାକି ମୁଇଁ ଛାଡ଼ି ନାଇଁ ପାରଲି। ଆର୍ ଆଜି ଡେଟ୍ରେ କିନି ଯଦି ଆମେ ଚେଷ୍ଟା କରୁଥିମା ବେଲେ କିନି ଦିନେ ନା ଦିନେ ସକ୍ସେସ୍ ମିଲସି, ଆରୁ ଇ ଜିନିଷଟାକେ ଲୋକ୍ କିନି ଧୀରେ ଧୀରେ କରି ଏକ୍ସେପ୍ଟ କରସନ୍, କାରଣ ଆଏଜ୍ କାଏଲ୍ ତ ଇ ସବୁ ଜିନିଷ୍ ଚଲିଛେ, ହେଁ କିନି? ତ ବସ୍ ସେଟା ଥିଲା କଥା। ଆର୍ ପଣସ୍ ଇଟା ବାହାର୍ କନି ତ ଦେଖିନି ଯେ ବଡ଼୍ ବଡ଼୍ ପିସ୍ କରି କଟା ହେଇଛେ। ତ କିଛି ଲୋକ୍ କାଣା କରସନ୍, ସିଝେଇ କରି ରାନ୍ଧସନ୍, ଲେକିନ୍ ଆମେ ସିଝେଇ କରି ନାଇଁ ରାନ୍ଧୁଁ, ଆମେ କିନି ଭାଜି କରି ରାନ୍ଧସୁଁ। ଆରୁ ଇଟା କିନି ବହୁତ୍ ଭଲ୍ ଲାଗ୍ସି ବୋଲିକରି କହେସନ୍। ମୁଇଁ ତ କେବେ ନାଇଁ ଖାଏଁ, ଲେକିନ୍ ମୁଇଁ ଦେବକେ ରାନ୍ଧି ଦେସି, ତ ମଟନ୍ ବାଗି ଟେଷ୍ଟ ଆଏସି ବୋଲିକରି କହେସନ୍ ଦେବ୍। ତ ଇଟାକେ ପହେଲା ମୁଇଁ ହାତେ ନା ତେଲ୍ ଟିକେ ଦେଲି, ତାପରେ ଛୋଟ୍ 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 କରି ଇଟାକେ ମୁଇଁ କାଟି ପକାମି। କାଟି କରି ପାନି ମୁଇଁ ପକେଇ ଦଉଛେଁ ସାଙ୍ଗେ ସାଙ୍ଗେ ଏଖା, ନାହେଲେ କିନି ହାତେ କିନି ଚପ୍ ଚପ୍ କରି ଲଟକିବା। ଇଟା ହାତ୍ ତେଲ୍ ହାତ୍ ହେଇଛେ କିନି। ତ ପଣସ୍ ଗୁଟେ କାଟବାଟା ଇଟା ଗୁଟେ ଟାସ୍କ ଏ ଜାନିଛ। ତ ଯାହାକେ ଯିଏ ଜାଣା ବି କହୁଛେ କହୁଥାଉ, ଛାଡ଼ି ଦିଅ, ଯାର୍ ବାଟେ ତାହାକେ ଯିବାର୍ ଲାଗି ଦିଅ। ଯଦି ଆମେ କିଛି ଭଲ୍ କାମ୍ କରୁଛୁଁ, ସେ ଜିନିଷ୍‌କେ ଆଏଜ୍ ନାଇଁ ହେଲେ କାଲ୍‌କେ କିନି ସଭେ ଲୋକ୍ ଏକ୍ସେପ୍ଟ କରବେ, ଆରୁ ସେ ଜିନିଷ୍‌କେ କିନି ସବୁ ଲୋକ୍ ବୁଝବେ ଯେ ଇଟା ଗୁଟେ ଭଲ୍ ଜିନିଷ୍ ବୋଲିକରି। ତ ଭଲ୍ କାମ୍ ହେଲେ କିନି କରବାରେ କିଛି କ୍ଷତି ନାଇଁ ନା। ତ ମୁଇଁ ସବକେ ଇଟା ହିଁ କହେମି, ନିଜର୍ ଗୋଡ଼େ ନିଜେ ଠିଆ ହେବାର୍ ଶିଖ, ନିଜେ ନିଜର୍ କିଛି କରବାର୍ ଶିଖ, ଆରୁ କାହାର୍ କିନି ଆଙ୍ଗ୍‌ଠି ଧରିକରି ବାଟ୍ ଚାଲବାର୍ କିନି ନିଜର୍ ଆଁଖି ନିଜେ ଦୁନିଆ ଦେଖ, ଆରୁ କାହାର୍ ଆଁଖିନେ ମୁଇଁ ଦୁନିଆ ଦେଖିମି, କାହାର୍ ହାତ୍ ଧରିକରି ମୁଇଁ ବାଟ୍ ଚାଲମି, ଇ ଜିନିଷ୍‌ଟା କେବେ ବି ନାଇଁ ଭାବବ। ତ ଇନ ତାପରେ ମୁଇଁ କାଟିଦେଲି, କାଟି ଦେଇ ସାରଲା ପରେ ମସଲା ବି ବାଟିଦେଲି, ବାଟି ନାଇଁ ଦେଇଥିଲି ବଲ ତ ପରେ ବାଟନି, ଲାଇଟ୍ ପଲେଇ ଯାଇଥିଲା। ତାପରେ ଇନ ବହଲ୍ ଶାଗ୍ ଆମର୍ ହେଇଯାଇଥିଲା ନା, ଦେଖି ପାରୁଥିବେ ପୁରା ରେଡି। ଆରୁ ସେ ଆଡ଼କେ ପଣସ୍‌କେ ମୁଇଁ ପାନି ଫୁଲେଇ ଦେଇଛେଁ। ତ ଇନ ଦେଖି ପାରୁଥିବେ, ଆରୁ ପୁରା ଛୋଟ୍ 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 ପିସ୍ କରି କାଟି ଦେଇଛେଁ। ତ ଚାଲନ୍ ଫେର୍ ବନାମା ପଣସ୍ ତୁନ୍। କେନ୍ତା ବନାସନ୍ ଆପଣମାନେ ମୋର୍ ସାଙ୍ଗେ ରେସିପି ସେୟାର କରବେ। ତ ମତେ କହୁଥିଲେ ଜଣେ ଯେ ତମେ ରେସିପି ମାନେ ସେୟାର କର ବୋଲିକରି। ତ ଟାଇମ୍ କେତେବେଲେ ମିଲୁଛେ ଦେଖୁଛ ତ, ଘରର୍ କାମରୁ ମୁଇଁ ଫୁରସତ୍ ନାଇଁ ପାଏବାର୍, ତ ରେସିପି ମୁଇଁ କିଛି ସେୟାର ନାଇଁ କରିପାରବାର୍। ତ ଖୁବ୍ ଜଲ୍ଦି ଆପଣମାନଙ୍କର୍ ଲାଗି ନୂଆ ନୂଆ ରେସିପି ଆନିକରି ଆସ୍ମି, ଯେନ୍ଟା କି ଆପଣମାନେ ଦେଖିବେ, ଘରେ ବି ଟ୍ରାଏ କରବେ, ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ। ତ ମୋର୍ ଡେଲି ଭ୍ଲଗିଂ ଦେଖୁଥନ୍ ଇଛନ୍‌ର ଲାଗି। ଆୟୁ କିନି ଗାଧି ଯା ବୋଲିକରି କେତେବେଲୁ କହୁଛେଁ, ଲେକିନ୍ ଗାଧି ନାଇଁ ଯାଉଛେ। ଅଂଶିକା ଇନ ମୋର୍ କାଣା କରୁଛେ, ସେ କିନି ଛନ୍‌କେ ଘଡ଼େକେ କିନି କେନ୍ ଗିନା ଗୁଟେ ଆନବା, ଲିଆ ଦୁରେ ଖାଏବା, ତାପରେ ସେଟାକେ ବାହାରେ ପକେଇଦେବା, ତାପରେ ଫେର୍ କେନ୍ ଗିନା ଗୁଟେ ଧରବା, ସେଠି ମୁଗଫୁଲି ଦୁଇଟା ଖାଏବା, ଫେର୍ ସେଟାକେ ଦୁଆରେ ପକେଇଦେବା। ମାନେ ହେନ୍ତା କରି କରିକିନା ଘରର୍ ସବୁ ଗିନାକେ ସାରି ଦେଇଥିସି ଖାଏକେ। ତ ଘରେ କିନି ଗୁଟେ ଗିନା ଖୁଜବ ବେଲେ ନାଇଁ ମିଲେ, ଯେତେବେଲେ ମାଜଲା ବେଲେ ଦେଖବ, ବୁଆ, ଏତେ ଗୁରା ଖୁରି ଗିନା କେନ୍ ଆଡୁ ବାହାରିଲା ରେ ବୋଲଥିବ। ଜାନିଛ, ପୁରା ହେନ୍ତା ଗଦା କରିଦେଇଥିସି ମୋର୍ ଛୁଆ। ମାନେ କମ୍‌ଟା ବୋଲଛ, ଏଟା କିନି ତରବୁଜ ଗୁଟେ ପିସ୍ ଆନଲା, ସେଟାକେ କିନି ବିଲେଇ କରି ସେଟା ଜୁସ୍ ବାହାର କରୁଥିଲା। କେନ୍ ଦିମାଗ ମାନେ ମୋର୍ ଛୁଆର୍। ତାର୍ ପେଟ୍ ଭିତରେ ଥିଲା ବେଲେ ଯାହା କିନି ଏଟା କଲ୍ କଲ୍ ହେଇଥିନି ସବୁ ଏଟା ପରେ ବାହାରୁଛେ। ତାର୍ ପିଆଜ ଭାଜଲି, ମସଲା ଭାଜଲି, ଯେନ୍ତା କି ମଟନ୍‌ର ମସଲା ଭଜା ଯାଏସି ହେନ୍ତା। ତାପରେ ଭଲସେ କରି ଭାଜିଦେଲି, ଭାଜି କରିକିନି ଗୁଟେ ପାତଲ୍ ଘଣ୍ଟା ପକେଇଦେନି। ପାତଲ୍ ଘଣ୍ଟା ପକାଲେ କେନ୍ତା ଟେଷ୍ଟ ଲାଗ୍ସି ଯେ ତ ମୁଇଁ ନାଇଁ ଜାନେ, ଲେକିନ୍ ମୋକେ ଭଲ୍ ଲାଗ୍ସି ବେଲକେ ମୁଇଁ ପକେଇଦେସି। ଆରୁ ରାନ୍ଧି ଦେସି ବଲ ତ ଦେବ୍‌ର ପସନ୍ଦ ତ ହେଥିର୍ ଲାଗି। ତ ପାତଲ୍ ଘଣ୍ଟା ଗୁଟେ ଛୋଟ୍ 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 କରି କାଟିନି, ଦେଇଦେନି, ଆର୍ ତାପରେ ଇଟାକେ ଭଲସେ କରି କଷିଦେମି। ଆର୍ ମୋର୍ ମୋବାଇଲ୍ ଗରମ୍ ହେଇଯାଇଥିଲା ନା, ଆଏଜ୍ କାଲ୍ କିନି ଖରା ଦିନେ ହେଟା ହିଁ ପ୍ରୋବ୍ଲେମ୍ ହେସି, ମୋର୍ ମୋବାଇଲ୍ ଗରମ୍ ହେଇଯାଏସି, ଜାନିଛ। ଆପଣମାନଙ୍କର୍ ନଜରେ କେନ୍ଟା ନୂଆ ଫୋନ୍ ଫୁନା ଗୁଟେ ଦିଶୁଛେ ବେଲେ କହେବେ, ମୁଇଁ ବି ଘିନ୍ମି ବୋଲଛେଁ। ତାପରେ ଇନ ଭଲସେ କରି ପାତଲ୍ ଘଣ୍ଟାକେ ଭାଜି ଦେନି। ଭାଜି ହେଇ ସାରଲା ପରେ ଇନ ଦେଇଦେନି ମୁଇଁ ପଣସ୍, ଯେନ୍ଟା କି ଟିକେ ଜୁରି ଥିଲା ନା। ପାଚଲା ପଣସ୍ ତ ମତେ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ପାଚଲା ପଣସ୍‌ର ପିଠା ବି ଭଲ୍ ଲାଗ୍ସି, ବରା ବି ଭଲ୍ ଲାଗ୍ସି, ଲେକିନ୍ ମତେ କଚା ପଣସ୍ କେଁ କାଜେ ଭଲ୍ ନାଇଁ ଲାଗେ ଯେ ମୁଇଁ ବୁଝି ନାଇଁ ପାରେ। ମତେ ତ ଖାଏବାକେ ହିଁ ମନ୍‌କେ ନାଇଁ ଯାଏ, ତ ମୁଇଁ ଖାଏମି କେନ୍ତା କରି? ହଁ, ଲୋକର୍ ଘରେ ଯଦି କେବେ କେବେ ଯଦି ଦେବେ, ମୁଇଁ ଖାଇଦେମି ବେଲେ ନିକେ ମୋର୍ ପେଟ୍‌କେ ଯିବା। ତ ମତେ କିନି ଜଣେ କମେଣ୍ଟ କରିଥିଲେ, "ଝିଲି, ଆମେ ତମର୍ ଘରକେ ଯିମୁ ବୋଲୁଛୁଁ" ବୋଲିକରି। ତ ଯେବେ ବି ଆସ୍ବ କିନି ମତେ ହେନ୍ତା ମେସେଜଟେ କରିଦେବ। ମେସେଜଟେ କରିଦେଲେ କିନି ମୁଇଁ ଜାନ୍ମି। ଆରୁ ସବକର୍ ପାଖେ ତ ମୋର୍ ନମ୍ବର୍ ନାଇଁ ନା, ହେ କିନି, ଆର୍ ଇନଷ୍ଟାରେ କିନି ମୁଇଁ ମେସେଜ୍ ମାନେ ତ ଦେଖିପାରେ ନାଇଁ, କାରଣ କେନ୍ଟା କାହାର ମେସେଜ୍ ଯେ କେନ୍ତା ଜାନ୍ବ ହେଲେ କହ। ତ ସେଟା ଥିଲା କଥା। ଆରୁ ମୋର୍ ଛୁଆ କିନି କାଣା ସ୍କୁଲରେ ଭାଗ୍ ନେଇଛି, କାଣା କରି କରି ଆନବ ବୋଲିକରି କହିଛନ୍ କି ନାଇଁ କହେବାର୍ ଯେ ମୁଇଁ ତ ନାଇଁ ଜାନେ। ଲେକିନ୍ ସେ ଏନ୍ତା ବତରେ ମତେ କଲ୍ କଲ୍ କରୁଛେ କିନି ଆଜ୍ କହ ନାଇଁ ନା। ସେ କିନି ଇଟା ବନାମି ମା, ଏରୋପ୍ଲେନ୍ ବନାମି ମା, ସେ ଉଡ଼ାଜାହାଜ୍ ବନାମି, ଆର୍ ଗୁଟେ କାଣା ଥିସି, ସେ କାଣା କହେସନ୍, ଏୟାର କାଣା ଗୁଟେ ବାଇ ବୋଲୁଥିଲା ବାଗି ଲାଗ୍ଲା। ହେନ୍ତା ଦୁନିଆ ଭରର ତ ଯେନେ ବି ଗୁଟେ ବନାବେନି, ତାପରେ କିନି ଘର୍ ବନାମି ବେଲା। ତ ଫାଇନାଲି ମାନିଛେ ଘର୍ ବନାବାର୍ ଲାଗି, ତ ମୁଇଁ ତାପରେ ବନେଇ ଦଉଛେଁ ତାହାକେ, ବନେଇ ଲାଗୁଛେଁ ବଲ ତ ସେ ବନାବା, ବସ୍ ଖାଲି ଆଇଡ଼ିଆଟା ମୁଇଁ ଦେମି। ତ ସେ କିନି ନିଜର୍ କିଛି ୟୁଜ୍ ନାଇଁ କରେ, ଜାନିଛ କିନି, ସେ ଭାବେ ବି ନାଇଁ ଯେ କେନ୍ତା ବନବା ବୋଲିକରି। ଆକ୍ଚୁଆଲି ସେଟାର ଛୋଟ୍ ବୁଦ୍ଧି ଅଛେ, ଆମେ ହେଲେ ହେଡ଼କି ବେଲେ ବୁଝି ପାରୁଥିନୁ କେନ୍ ଜିନିଷ୍‌କେ କେନ୍ତା କଲେ କାଣା ହେବା ବୋଲିକରି। ତ ଆମେ ବି ହେ ଗଭର୍ନମେଣ୍ଟ ସ୍କୁଲରେ ହିଁ ପଢ଼ିଛୁଁ, ତ ଫିର୍ ବି ଟିକେ ମାନେ ନିଜର୍ ବୁଦ୍ଧି ଲଗାବ ବେଲେ କିନି ସବୁ ଜିନିଷ୍ ଭଲ୍ ହିଁ ବନସି। ତ ବସ୍ ସେଟା ଥିଲା କଥା। ଆର୍ ସିଆଡ଼େ ତୁନ୍‌ଟା ହେଇଯାଇଥିଲା ନା, ତୁନ୍‌କେ ବନ୍ଦ କରିଦେନି, ମାନେ ଉତରେଇ ଦେନି ବଲ ତ। ଆରୁ ତାପରେ ମୁଇଁ ହେଟାକେ ବନେଇ ଲାଗନି। ତ ଦେଖିପାରୁଥିବେ, ସେଟାକେ ଫେର୍ ବନେଇଦେଲି। ତ ବନେଇଦେଲି, ଚିପକେଇ ଦେଲି ବଲ ତ। ଚିପକେଇ ଦେଇ ସାରଲା ପରେ କିନି ଇନ ମୁଇଁ ନଲି ଦୁଇଟା ଭାଜି ଦେନି। ଆରୁ ଅଙ୍ଗରା ଥିଲା ଟିକେ ବାକି କିନି ନଲି ଦୁରା ଭାଜି ଦେଇଥିସି। ଆର୍ ଇଟା ମାନେ ତ ସବୁବେଲେ କଲ୍ କଲ୍ କରୁଥିସନ୍, ମା ପଇସା ଦେ, ପଇସା ଦେ ବୋଲିକରି। ଆର୍ ମୁଇଁ ପଇସା ଦେବାରୁ କିନି ଘରେ ସବୁ ଜିନିଷଟା ବନେଇ ଦେବାଟା ଟିକେ ଭଲ୍ ଲାଗ୍ସି ମତେ, ଯେନ୍ତା କି ମିକ୍ସଚର୍ ହେଲା, ନଲି ଟିକେ ଭାଜିଦେବ କି କାଣା ଟିକେ ବନେଇଦେବ, କାଣା ଟିକେ କରିଦେବ। କାଏଁ ଯେ ଦୁକାନୁ ଘିନି ଖାଇ ଯିବେ ବାଗି ଲାଗ୍ସି ମତେ। ହେଥିର୍ ଲାଗି କିନି ଦେଖ, ଇଟା ମୁଇଁ 40 ଟଙ୍କାର ଆନିଥିନି। ଘରେ ଯଦି ଭାଜିଦେବ କିନି, 40 ଟଙ୍କାର ନଲିକେ ଯଦି ଭାଜିଦେବ ବେଲେ କିନି କେତିନି କେତେ ହେଇଯିବା। ଲେକିନ୍ ଦୁକାନୁ ଯଦି ଘିନଲେ କିନି ପାଞ୍ଚଟା ନଲିକେ 5 ଟଙ୍କା ନେସନ୍। ତ ହେଥିର୍ ଲାଗି ମୁଇଁ ସବୁ ଜିନିଷଟା ଘରେ ହିଁ ବନେଇ ଦେବାଟା ମତେ ଭଲ୍ ଲାଗ୍ସି, ଆର୍ ଘରେ ହିଁ କରିଦେସି ମୁଇଁ ପ୍ରାୟ ସବୁ ଜିନିଷ୍। ତ ଇଟା ଯେତେବେଲେ ଭାଜୁ ଭାଜୁକେ କିନି ଦେବ୍ ବି ପଲେଇ ଆସିଥିଲେ ନା। ଆର୍ ସେମାନେ ଆସ୍ଲେ କିନି ପହେଲା ସାମାନ ପତର୍କେ ରଖ୍ସନ୍, ପଏସା ଗନସନ୍, ତାପରେ ଫେର୍ ଥରେ ବ୍ରସ୍ ଘସନ୍, କାରଣ ଗୁଟକା ନାଇଁ ଖାନ୍ କି ଆର୍ ଆଧା ସୋପ୍ ନାଇଁ ଖାନ୍, ଚକୋଲେଟ୍ ଚୁକଲାଟ୍ ଗୁଟେ ଖାଏସନ୍ ବଲ ତ, ଗୁଟକା ନାଇଁ କି କିଛି ବି ହେନ୍ତା ଜିନିଷ୍ ମାନେ ବିଡ଼ି, ସିଗାରେଟ୍, ଭାଙ୍ଗ କିଛି କିଛି ନାଇଁ ଖାନ୍, ବସ୍ ଖାଲି ବିୟର୍ ଗୁରା ଟିକେ ପିଇସନ୍, ହେଟା ମୁଇଁ ମାନୁଛେଁ। ତ ହେଥିର୍ ଲାଗି ଏଖା ଆସ୍ଲେ ଫିର୍ ବ୍ରସ୍ ଟିକେ ଘସନ୍, ବ୍ରସ୍ ଘସି କରି ଗାଧା ବୁଡ଼ା କରସନ୍, ତାପରେ ଯେଇ କରିକିନା ଆମେ ଖାଏସୁଁ। ଯେନ୍ କିନି ମୁଇଁ ନାଇଁ ଖାଇଥିମି, ସେମାନକେ ଜଗିଥିମି ବେଲେ ମୁଇଁ ଖାଏସିଁ, ଆର୍ ନାଇଁ ହେଲେ କିନି ମୁଇଁ ତ ଆଗ୍ରୁ ଆଗ୍ରୁ ବି ଖାଇ ଦେଇଥିସି ବଲ ତ, ହେନ୍ତା କିଛି ନାଇଁ ସେ। ମୁଇଁ ଏବେ ନାଇଁ ଡରେ। ଆଗେ କିନି ମୁଇଁ ଜଗିଥିମି ରେ ବୁଆ, କଟ୍ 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 କରି କେନ୍ କେନ୍ ଦିନେ କିନି ଖାଇ ଖୁଆ କରି 5 ବଜେ ବି ଆସ୍ବେ ଯେ ମୁଇଁ କିନି ଦିନ୍ ଭର୍ ଜଗିଥିମି। କାରଣ ମୁଇଁ ଖାଇମି ବେଲେ ମତେ ଝୁମରା ଲାଗ୍ବା, ଆର୍ ଶୁଇଥିମି ତାକର୍ ଆସ୍ବାର୍ ବେଲ୍କେ ବେଲେ କିନି ମୋର୍ ମାନେ ଅଧା ହାଲତ୍ ଖରାପ୍ ହେଇଯିବା। ତ ଇନ ଦେଖୁଛ, ମୁଇଁ ଗରମ୍ ଗରମ୍ ଉତରେ ଦଉଛେଁ ବେଲ୍କେ ଆରୁ ଏତ୍କି ସାରା ଛାନି ଦେଇଛେଁ। ଇଟାକେ ଡବାତି ଭରି କରି ରଖିଦେସିଁ ଗରମ୍ ଗରମ୍ ଏଖା। ତ ହେ ଆଡ଼କେ ଦେଖୁଛ, ସବୁ ଚଖୁ, କଇଁଚି କାଣା ସବୁ ବାହାର୍ କରିଛେ ମୋର୍ ପିଲା, କାଣା ବନାବା ଯେ। ତ ଯାହା ବନଉଛେ ବନଉ, ମୁଇଁ ଖାଲି ହେଲ୍ପ କରମି ତାହାର୍। ଆର୍ ଭିଡ଼ିଓଟା ଆପଣମାନେ ତ ଦେଖୁଛନ୍, ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗୁଛେ, please do like, share and subscribe. English ଟିକେ ଭଲ୍ କହିନି କେଁ? ମୁଇଁ ଶିଖିଥିନି, ପ୍ରାକ୍ଟିସ୍ କରିଥିନି, ଜାନିଛ, 25 ଦିନ୍ ହେଲାନ ମୁଇଁ ପ୍ରାକ୍ଟିସ୍ କରିଥିନି ଯେ କହେମି ବୋଲିକରି କଥାଟା, ଆଜ୍ ଫାଇନାଲି କହିଦେଲି। ଆନିକରି ଆସିଛନ୍ କେଡ଼େ ବଡ଼ ତରଭୁଜ। ତରବୁଜକେ ଇଟାକେ ମୁଇଁ କାଟ୍ମି ଆର୍ ଦୁଇ ଫାଲ୍ କରି କରି ଫ୍ରିଜରେ ରଖିଦେମି, ଗୁଲା ସାଙ୍ଗେ ରଖିଦେମି ବୋଇଲେ ସେ ଫ୍ରିଜ୍ ଯେନ୍ କାଁଚର ସେ ଇଟା ନାଇଁ କେଁ ଫାଟି ଗଲେ କାଏଁ କରସ, ହେଥିର୍ ଲାଗି ଏଖା ମୁଇଁ ଫାଲ୍ କରିଦେଇଛେଁ। ଯେତେବେଲେ ଫାଲ୍ କନି କିନି, ଇସ୍, କେତେ ମସ୍ତ ଲାଲ୍ ହେଇଛେ ଆର୍ କିନି କେନ୍ତା ଟେଷ୍ଟ ଲାଗୁଛେ ବେନି ଟିକେ ବାଇ ଖାଇ ଦେଖିନି। ତ ମସ୍ତ ପୁରା ଲାଲ୍ ବି ହେଇଛେ ଆର୍ ପୁରା ମସ୍ତ ମିଠା ବି ହେଇଛେ। ସୁକେ ସୁକେ ଦେବ୍ କେଡ଼କି ବଡ଼ଟା ଗୁଟେ ଆନଲ ବୋଲିକରି ଗୁଏଲ୍ ପଦେ ଦେଇ ଦେଇଛେଁ ଫେର୍ ବି। ତ ଶୁନବେ ବେଲେ ଫେର୍ କେନ୍ତା କରବେ ରେ ବୋଲିଥିନି ମୁଇଁ ଜାନିଛେଁ, ଲେକିନ୍ ମକେ କିଛି ବି ନାଇଁ କହି। ତ ଇନ ଫ୍ରିଜରେ ରଖିଦେଲି, ଟିକେ ବାକି ମୁଇଁ କାଟି କରି ଖାଇ ପକାଲି, ଆରୁ ଅଂଶୀକେ ବି ଟିକେ ବାକି ଦେଇ ପକାମି। ତ ଆଜିର ଛୋଟିଆ ଭ୍ଲଗ୍ଟେ ଆପଣମାନଙ୍କ ସାଙ୍ଗେ ସେୟାର କନି। ମତେ ବି ଅଥା ଲାଗଲା ନା, ଆଜି ବହୁତଟେ କାମ୍ ହେଇଯାଇଛେ ବୋ, ସେଥିର୍ ଲାଗି ତ ମତେ ବହୁତଟେ ଅଥା ଲାଗୁଛେ। ତ ତରବୁଜ ଖାଇବେ କାଁ କିଏ କିଏ? ଆପଣମାନଙ୍କ ସାଇଡ୍ ତରବୁଜ କେତେ ଟଙ୍କା ନେଇଥିବା ମତେ କମେଣ୍ଟରେ ଜଣାବେ। ମୁଇଁ ନେକ୍ସଟ ଭ୍ଲଗ୍ରେ କିନି ମୁଇଁ କହେମି ଯେ ତରବୁଜ ମୁଇଁ କେତେ ଟଙ୍କା ପଡ଼ିଛେ ବୋଲିକରି। ତ ବହଲ୍ ଶାଗ୍, ପଣସ ତରକାରୀ ଆର୍ ପଖାଲ୍ ସାଙ୍ଗେ ଆଜିର ଦୁଇ ପହରର ଲଞ୍ଚ ହେଇଗଲା ସମାପ୍ତ। ତ ମୁଇଁ ବି ଭିଡ଼ିଓକେ କରିଦଉଛେ ସମାପ୍ତ। ତ ବାଏ।